ପାର୍ଟନର, କିଛି କିଛି କହ, କେନ୍ତା ଲାଗୁଛେ ଯେ? ନା, ନା। So hey guys, welcome back to my channel. Guys, ଆଜି ଆମେ ବୁଲି ଯାଉଛୁଁ ଛତ୍ରବନ୍ଧ ଡ୍ୟାମ୍, ଯେନ୍ଟା କି ସେ ପାହାଡ଼ ପାଖକେ ଯିମା, ଆମର୍ ଗାଁର ପୁରା ପାଖେ ଅଛେ। ତ ହେନ ଯାଇକରି ପୁରା ଫୁଲ୍ ଏନ୍ଜୟ କର୍ମା, ଫୁଲ୍ ମସ୍ତି କର୍ମା, ସବୁ ଖାନା ପିନା ଆନିଛୁଁ, ସେନ ଯାଇକରି ଖାଏମା। ତ ଇଟା ଗୁଟେ ବାଇକ୍ ଅଛେ, ଯେନ୍ଟା କି ଆମର୍ HF Don, ଇଟା ଆମର୍ ଡନ୍ ହେ। ଆଉ ଇଟା ଗୁଟେ ଚାର୍ ଲୋକ୍ ଯାଉଛୁଁ, ବାକି ଫୁଲ୍ ଏନ୍ଜୟ କର୍ମା ହେନ ଯାଇକରି। ବାଇକ୍ ପାର୍କ ବି ବହୁତ ମସ୍ତ ଅଛେ। ତ ଭ୍ଲଗ୍‌ରେ କଣ୍ଟିନ୍ୟୁ ବନି ରହିଥଉନ୍, ବହୁତ ମଜା କର୍ମା। ତ ଚାଲୁନ୍ ମିଲମା ଡ୍ୟାମ୍‌ରେ। ତ ଏଇଟା ଆମେ ପାଖକେ ଆସ୍ଲୁନ ନା ପୁରା, ଦେଖି ପାରୁଥିବ, ହେନ ଆମେ ଯିବାର ଅଛେ। ବାକି ଏବେ ଟିକେ ବର୍ଷା ହେଲା ବାଗି ହଉଛେ, ଟିକେ ଟିକେ ବର୍ଷା ଭୁରି ଭୁରି କରୁଛେ ନା। ବାକି ପହଞ୍ଚି ସାରଲେ ଜଣା ପଡ଼ବା କେନ୍ତା କରମୁ ଯେ। ସୋ ଫାଇନାଲି ପହଞ୍ଚି ଗନୁ ଇନ। ଦେଖିକରି ପୁରା ସରପ୍ରାଇଜ, ପୁରା ବହୁତଟେ ଲୋକ୍ ଆସିଛନ୍। ଦେଖି ପାରୁଥିବ, ବାଇକ୍ ପୁରା ଖଚାଖଚ ଭରି ହେଇଛେ। ଆରୁ ସେନ ବି ଅଛେ ତାଲ୍, ବାକି ସୁପର ବାଇକ୍ ମାନେ ବି ଅଛେ, ଡ୍ୟୁକ୍, KTM ଦେଖି ପାରୁଥିବ। ବାକି ଆମର୍ ଡନ୍‌ର ସବୁ ତଲେ ହେ। ତ ଚାଲୁନ୍ ଯିମା ଏବେ, ଆଉ ବହୁତ ମସ୍ତ ମସ୍ତ ଭିଉ ଅଛେ, ଦେଖି ପାରୁଥିବ ପୁରା ନଜାରା, ଆରୁ ଉପରକେ ଯାଇକରି ସବୁ ଦେଖାମୁ ପୁରା ଫୁଲ୍ ଡିଟେଲ୍ସ, ଫୁଲ୍ ଭିଉ ପୁରା ଜବରଦସ୍ତ। ଚାଲ। ତ ଗାଇସ୍, ଦେଖି ପାରୁଥିବ, ଆରୁ ଆମର୍ ଛଡ଼ା ବି ଆରୁ ବହୁତ ଭାଇ ମାନେ ଆସିଛନ୍, ଯେନ୍ଟା କି ହେଟା ଅଛନ୍, ଆଉ ଇଟା ଆମର୍ ପାର୍ଟି ବାଲେ। ବାକି ଭିଉ ଦେଖ କାଣା ଦିଶଛେ। ଆମେ ଯିବାର ଅଛେ ପୁରା ସେ ଟପ୍‌କେ, ଯେନ୍ଟା କି ନାଇଁ ଦିଶବାର୍, ପୁରା ପାଖକେ ଯାଇକରି ଦେଖାମୁ। ବର୍ଷା ହଉଛେ ଯେ ସବୁ ଲୋକ୍, ଆମର୍ ଭାଇ ମାନେ ବି ଯେତେ ଦେଖୁଥିବ, ସବୁ ଗଛ ତଲେ ଆସିକରି ଲୁକିଛୁଁ। ବାକି ମାନେ ପ୍ୟାଣ୍ଟ ସାର୍ଟ ଚେଞ୍ଜ କରୁଛନ୍, ସିକ୍ସ ପ୍ୟାକ୍ ବଡି ଦେଖୁଛ, ବାକି ବର୍ଷା ଲାଗି ଚେଞ୍ଜ କରି ଦଉଛନ୍ ସବୁ। ଆରୁ ବର୍ଷା ଛାଡ଼ଲେ ଚଘମା ଡଙ୍ଗର। ତ ଭ୍ଲଗ୍‌ରେ କଣ୍ଟିନ୍ୟୁ ବନି ରହିଥାଉନ୍। ଘରୁ ଭାବି ଚିନ୍ତି କରି ଆସିଥିଲା, ଗେଟଅପ୍ ଦେଖ ପୁରା ଡଙ୍ଗର ପାହାଡ଼ ଚଘବାଟା ପୁରା। मान गए गुरु इसको। ସୋ ଏବେ ବର୍ଷା ଛାଡ଼ଲା, ଦେଖି ପାରୁଥିବ ଆମର୍ ଭାଇ ମାନେ ଯାଉଛନ୍, ବହୁତ ଦୁରିଆ ଦୁରିଆରେ ଆସଛନ୍, ଇଟା ଆମର୍ ପାର୍ଟି ବାଲେ। I love you. ତ ଚାଲୁନ୍ ଯିମା। ଡ୍ୟାମ୍‌କେ ଇଟା ପାର୍ କରିକିନା ଯିମା ସେ ସାଇଡ୍, ଆଉ ସେନୁ ଚଢ଼ବାରଟା ଷ୍ଟାର୍ଟ ଅଛେ। ଇନୁ ପୁରା ପାଏନ୍ କାଣା ଯାଉଛେ, ବାକି ପାହାଡ଼ ଚଘବାରଟା ଟିକେ ମୁସ୍କିଲ ହେ। ऐसे हम ही भी अभी चघेंगे। ତ ମଞ୍ଜିଲ ପହଞ୍ଚବାର ଲାଗି ଆମେ ରାସ୍ତା ଷ୍ଟାର୍ଟ କରିଦେନୁ। ଦେଖିଥିବ ପୁରା ଜଙ୍ଗଲେ ଜଙ୍ଗଲ, ଜଙ୍ଗଲେ ଜଙ୍ଗଲ, ଝାଡ଼ ପତର ସବୁ ଅଛେ। ବହୁତ ମଜା ଲାଗବା, ବହୁତ ପୁରା ଏଣ୍ଟରଟେନିଂ ଆରୁ ଆଡଭେଞ୍ଚର ସବୁ। ବାକି ଆଗେ ଡିଜେ ବାଜୁଛେ। ଦେଖୁଥିବ କେନ୍ତା ପାହାଡ଼ ରାସ୍ତା, ଏନ୍ତି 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 ଯିବାର ପଡୁଛେ। ऐसे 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 जगह से ऐसे ପୁରା ଭଲସେ ଆରାମ ସେ ଗଲେ ହେବା। ବାକି ଦେଖୁ ପାରୁଥିବ କେନ୍ତା ରାସ୍ତା ଅଛେ, ରାସ୍ତା ତରାଥି ଏକା ପାଏନ୍ ଅଛେ ଡ୍ୟାମ୍‌ର। ବାକି ଦେଖିଥିବ ସେନ ପୁରା ଭାଇମାନେ ପହଞ୍ଚିଲେ ନା, ଆରୁ ଆମେ ଇନ ଅଛୁ, ଦେଖି ପାରୁଥିବ। ବହୁତ ଆଡଭେଞ୍ଚର, ବହୁତ ମଜା ଲାଗ୍ସି। କେବେ ଯଦି ଫ୍ରି ଟାଇମ୍ ମିଲବା ବେଲେ ଆସବାର୍ କଥା। ଆମେ ଚାଲବା ଷ୍ଟାର୍ଟ ନାଇଁ କରବାର୍, ତାହେଲେ ଭୋକ୍ କଲା ଯେ କେକ୍ ଗୁଟେ ଗୁଟେ ଖାଉଛୁ, ଦେଖି ପାରୁଥିବ। ଆରୁ ଆଗାଡ଼େ କାଣା ଖେଦୁଛନ୍ କି ଜାନି, ହାତୀ ହତା, ହାତୀ ହତା ତ ନି, ସେ ହାତୀ ତ ଆମର ଏରିଆ ଆସିଛେ, ଶୁନିଥିବ ସମାଚାରରେ। ଏ 5 ବାଲା କେକ୍ 8 ନା କେ ମୁଇଁ ନି ଖାଇତି, ମୁଇଁ ଆନିଛେ ବୋଲି ପୂଜାଏ। ଭାଇ ନ ଛେଲ୍ ମେଢ଼ା ଖେଦୁଥିଲେ, ଆମେ ହାତୀ ହତା ବେଲକେ ଅଛେ କାଁ ବୋଲିକେ ଡରୁଥିନୁ ନା। जंगल में हाथी। ଶିବ ସାଥୀ ବୋଲ। ଇନ ଦାଦା ମାନେ ରେଷ୍ଟ ନେଇଛନ୍। ଆମେ ବି ହାରି ଲାଗଲା ନା। गली गली तेरी राह चली, जियो रे बाहुबली। ତ ଇଟା ଭାଗେ ଦୂର ଆସ୍ନୁ ନା, ବହୁତ ହାରି ଲାଗୁଛେ। ବାକି ଦେଖି ପାରୁଥିବ ଭ୍ଲଗର ମାନେ, ବାକି ଦାଦା ମାନେ ହେନ ରେଷ୍ଟ କରୁଛନ୍। ଆମେ ନେ ଅଟକବାର, ସିଧା ଯିମା। ଚାଲ, ଭ୍ଲଗରେ କଣ୍ଟିନ୍ୟୁ ବନି ରହ। ତ ଗାଇସ୍, ଇଟା ଅଧା ଦୂର ଆସ୍ନୁ, ବହୁତ ହାରି ଲାଗୁଛେ ପୁରା। ଦେଖ, ବାବୁର ଚପଲ ଛିଡ଼ି ଗଲା। ବାବୁ ଭ୍ଲଗ କଣ୍ଟିନ୍ୟୁ କରୁଛେ। ବାବୁ ଟିକେ ହାରି ଯାଇଛନ୍। ବାକି ଭାଇ ଦାଦା ମାନେ ଆସିଛନ୍ ଅଲଗା ଗାଁଟା ମାନେ। ଆଉ ବାକି ଇନର ଭିଉ ଦେଖ, କାଣା ଦିଶଛେ। ହେ ଆଡ଼େ ଆମର ଗାଁ ଅଛେ, ନି ଦିଶବାର, ଗ୍ରୀନ୍ ଗ୍ରୀନ୍ ଦିଶଛେ। ତ ଭ୍ଲଗରେ କଣ୍ଟିନ୍ୟୁ ବନେଇ ରହିଥୁନ୍। ଆମେ ବହୁତ ମେହନତ କରିଛୁ ଦେଖାବାର୍ ଲାଗି ୱାଟରଫଲ୍। ତ ପାଖକେ ପହଞ୍ଚିଲେ ଦେଖାମି କାଣା ଅଛେ କାଣା ନାଇଁ, କେତେ ପାଏନ୍ ଆସିଛେ କେତେ ନାଇଁ। ତ ଚାଲୁନ୍ ଯିମା। ଇନ ଅଟକିଛୁ, ପାଏନ୍ ଟିକେ ଟିକେ ମାରୁଛୁ ଦେଖ। ମାରୁଛୁ? ପୁରା ନିଧରି ଗଲା, ଦେଖି ପାରୁଥିବ ଯେ। ଗ୍ୟାସ୍ ହେଲା। ବିଚରାକେ। ପାର୍ଟନର, କିଛି କିଛି କହ, କେନ୍ତା ଲାଗୁଛେ ଯେ? ନା, ନା। ଗଞ୍ଜେଇ ପିଇ ଦେଇଛେ ବଲ। ସବୁ ପିଇ ତ ତୋର ବୁଆ ନା। ଗଞ୍ଜେଇ ପିଇ ଗଲେ ବଢ଼ିଆ। ଚିନ୍ତା ନି କର, ଆଗେ ବାବାର ମନ୍ଦିର ଅଛେ, ହେନ ଦର୍ଶନ କରିଦେବ ସବୁ। ନଡ଼ିଆ ନି ଆନି ନା, ନଡ଼ିଆ ନି ଆନି। ବାକି ଭିଉ ଦେଖ, ଇନର କାଣା ଦିଶଛେ। ଆମର ଦାଦା ମାନେ ଆସିଛନ୍ ଧୀରେ ଧୀରେ ବସି ବସି। ହାଇ ଗାଇଜ୍। ହାଇ ଗାଇଜ୍। ଆମେ ଅଧା କିଲୋମିଟର ଅଛେ ଆର୍। हीराकुद डैम पहुंच गए हैं अभी। क्या बोला तूने? हीराकुद डैम पहुंच गए हैं अभी। ओ my God, पहुंच गए गाइस, फाइनली ପହଞ୍ଚି ଗନୁ। ହାୟ ହାୟ। ଆମର ମଞ୍ଜିଲ କେ ପହଞ୍ଚି ଗନୁ। इतना सुकून। ଦେଖ, ଇଛନ୍ ଜୀବନ ଟିକେ ଶାନ୍ତି ମିଲବା। ବାକି ଦେଖିଥିବ ସବୁ ଜାଗା ପୁରା ପାନି, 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 पानी हो गए, हम लोग भी पानी हो गए। ବାକି ଇନ ଗୁଟେ ଜାଗା ଏ, ଦେଖି ପାରୁଥିବ ତଲେ, ଇ ଜାଗା ଥି ଟିକେ ସମ୍ଭାଲି କରି ଚାଲବାର୍ ପଡ଼ସି। ବାକି ଜାଗା ବହୁତ ମସ୍ତ ଅଛେ। ବାକି ସମ୍ଭାଲି କରି ଗାଧବାର୍ ଟା ଟିକେ ସରଲସି ତ ଇ ଜାଗା ମାନେ। ବାକି ଆରୁ କିଛି ନାଇଁ, ବସ୍ ବାକି ଭିଉର ଏନ୍ଜୟ କରବ। ତ ପହଞ୍ଚିନୁ ଆରୁ ଏବେ ଟିକେ ଖାନା ପିନା କରଛୁଁ, ଭୋକ୍ ଲାଗୁଛେ ଯେ। କୁରକୁରି ଫୁରକୁରି ଆନଛୁ ନା, ବାକି ଭାତ ତ ଘରୁ ଖାଇ କରି ଆସିଥିନୁ। ଆରୁ ବସ୍। ତ ଗାଇସ୍, ଖାନା ପିନା ସରଲା, ଏବେ ଯିମା ଗାଧି। ଗହଦଲାଟା ଟିକେ ଶୁଖିଗଲା ତ ଏବେ ପାଏନ୍ ଗାଧମା। ଚାଲୁ, ଚାଲୁନ୍ ଗାଧମା। जग दे इंडिया, देख सकते हो। तो गाइस, इधर पड़ा था जो हम लोग खाए थे, इसको हम घर लेके जाएंगे, इधर किधर नहीं फेंकेंगे। ସ୍ୱଚ୍ଛ ଭାରତ। ତ ଯେତେ ଲୋକ୍ ବି ଆସୁଛନ୍, ବାକି ଏଟା ବାହାରେ ନାଇଁ ଫିକବାର୍ କଥା, ସବୁ ନେଇକରି ଯିବାର୍ କଥା। ଆମେ ଏକା ଇନ ଆସ୍ମୁ, ଆଉ କିଏ ଆସ୍ବା? ସଫା ସୁତର ଥିଲେ ବହୁତ ଘର ଭଲ୍ ଲାଗ୍ବା। ତ ଇଟାକେ ଏବେ ଆମେ ଜରିଥି ଭର୍ମା ଆରୁ ନେମା ଘର୍। ତ ଏବେ ଯିମା ଗାଧି। ତ ପାର୍ଟି ବାଲେ ହେନ ବସିଛନ୍, ତାହେଲେ ଆସବେ। ତ ଚାଲୁନ୍ ତଲର୍ ଭିଉ ଦେଖମା କେନ୍ତା ଦିଶଛେ କାଣା। ଦେଖ ପୁରା କାଣା ପାଏନ୍ ଆସୁଛେ ଗାଇସ୍। ଏବେ ଆମେ ହେନ ଯିମା ଆରୁ ଗାଧମା। ये देख सकते हैं, ये भाई साहब लोग जो है इसी में मजा कर रहा है। देखिए, हाँ देखिए, ऐसे ऐसे लोग, छुछुंदर लोग जो है रास्ते में मिलते रहते हैं। ଫାଇନାଲି ପହଞ୍ଚି ଗନୁ। ଦେଖିପାରୁଥିବ ପୁରା ଝରନା ପାଖେ। ଏବେ ଧୁମ୍ ଗାଧମା, ତ ଚାଲ ଗାଧମା। ଜାଣା କହ, ବାକି ମଜା ବହୁତ ଆସୁଛେ। ଇନ ଗାଧି ସାରନୁ, ଏବେ ଯିମା ଆଉ ଟିକେ ତଲକେ, ଯେନ୍ଟା କି ଡବଲ ଝରନା ଅଛେ। ଏକ ତ ଇଟା, ଆଉ ଗୁଟେ ଅଛେ ତଲେ। ବାହୁବଲି ରିଲ୍ ବନଉଛନ୍, ଦେଖି ପାରୁଥିବ ଦୁଇଟା। ଆଜି ବହୁତ ମଜା ଆସଲା, ଲାଗଲା। ତ ଗାଇସ୍, ଫାଇନାଲି ବାଏ ବାଏ କରବାର ଟାଇମ୍ ଆସିଗଲା। ମସ୍ତ ଅଛେ ଜାଗା, ଜାଗା ବହୁତ ଭଲ୍ ଅଛେ, ଆସିକରି ଏନ୍ଜୟ କରବାର୍ ଲାଗି ଏକ ନମ୍ବର ଆଡଭେଞ୍ଚର ଜାଗା। ତ ଗାଇସ୍, ଫାଇନାଲି ଗାଧି କରି ଯାଉଛୁ ନା, ବାକି ଯାହା କହ, ଜାଗା ବହୁତ ବେଟର ଅଛେ, ବହୁତ ମସ୍ତ ଅଛେ, ଆଡଭେଞ୍ଚର ଅଛେ, ମସ୍ତି ଅଛେ, ସବୁ କିଛି ଅଛେ। ଥରେ ସବୁ ଲୋକ୍ ଟାଇମ୍ ବାହାର କରି କରି ଆସବାର୍ କଥା ଛତରଙ୍ଗ ଡ୍ୟାମ୍ କେ। ତ ଏବେ ମୁଇଁ ଏକଲା ଯାଉଛେଁ, ସାଙ୍ଗମାନେ ବହୁତ ତଲକେ ପଲାଲେ ନା। ପୁରା ରାସ୍ତା ଦେଖିଥିବ, ପୁରା ଆଦର ଖାଦର ହେଇକରି ପୁରା ଏକ ନମ୍ବର, ପୁରା ଫୁଲ୍ ଆଡଭେଞ୍ଚର ଅଛେ, ଫୁଲ୍, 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 ପୁରା ଫୁଲ୍। ବହୁତ ମଜା ଲାଗଲା, ବହୁତ ମଜା କନୁ, ଯେନ୍ଟା କି ଭିଡ଼ିଓରେ ଲାଷ୍ଟ ତକ୍ ଦେଖବ ବୋଇଲେ ପୁରା ଜାନି ପାରବ କାଣା କାଣା କନୁ କାଣା ନାଇଁ। ବାକି ଗାଧଲା ବେଲେ ତ ମୋବାଇଲ ୱାଟର ପ୍ରୁଫ୍ ନାଇଁ ସେ, ସବୁ ଦେଖେଇ ନାଇଁ ପାରି, ବାକି ଯେତେ ସୁଟ୍ କରଛୁଁ ସବୁ ଦେଖେଇଛେଁ। ବାକି ସାଙ୍ଗମାନେ ତଲକେ ପଲାଲେ ନା, ମୁଇଁ ଏକଲା ଇଟା ଯାଉଛେଁ, ପୁରା ସୁନସାନ ଜାଗା, ଇବା କିଏ ନାଇଁ, ଇବା କିଏ ନାଇଁ। बाबू एकला एकला जा रहा है। One, two, one, two, three, four. Show finally ଗାଧି କରି ପଲେଇ ଆସ୍ନୁ, ଦେଖି ପାରୁଥିବ ପ୍ୟାଣ୍ଟ ସାର୍ଟ ଚେଞ୍ଜ କରୁଛନ୍। 1000 ଟଙ୍କା ଜିତଲୁ, ଫିର୍ ଭୁଜି କରମୁ। ସୋ ଗାଇସ୍, ଫାଇନାଲି ଗାଧି କରି ପଲେଇ ଆସ୍ନୁ, ଏବେ ଯିମା ଘର୍। ତ ଯଦି ଭିଡ଼ିଓ ଭଲ୍ ଲାଗଲା ବେଲେ ଭିଡ଼ିଓ କରିଦେବ ଲାଇକ୍, ଚ୍ୟାନେଲ୍ କେ ନୂଆ କରି ଆସିଛ ବେଲେ କରିଦେବ ସବସ୍କ୍ରାଇବ୍। ତ ନେକ୍ସଟ ମିଲମା ଆଉ ଗୁଟେ ଏମିତି ଇଣ୍ଟରେଷ୍ଟିଂ ଭ୍ଲଗ୍‌ରେ। ସେତେବେଲେ ତକ୍ ଆପଣମାନେ ବହୁତ ଭଲସେ ଥିବେ। ଜୟ ଜଗନ୍ନାଥ, ଜୟ ମା ସମଲେଇ, ଜୟ ହିନ୍ଦ।